ତ ଚାଲୁନ୍, ଆଜି ଗୋଟେ ଛୋଟ ଷ୍ଟୋରିଟେ ଶୁଣମା। ତ ଥରେ କାଣା ହେଇଛେ, ଗୋଟେ କପୁଲ, यानी कि ହଜବେଣ୍ଡ ଆଉ ୱାଇଫ ଥରେ ଡିସାଇଡ କଲେ ଯେ 2 ଦିନ ତକ ଆମର ଘରକେ ଯିଏ ବି ଆସୁ, ଆମେ କବାଟ ନେଇ ଖୋଲୁ। ତ ଟିକେ ଟାଇମ ପରେ ତାଙ୍କର ଘରର ଡୋରବେଲ ବାଜିଲା। ତ ସେମାନେ ଯେନ୍ ହୋଲ ଅଛେ ଡୋର ରେ, ସେ ହୋଲ ବାଟେ ଦେଖିଲେ ଯେ ହଜବେଣ୍ଡ ର ମା ବାପା ଆସିଛନ୍। ତ ଯେହେତୁ ସେମାନେ ଡିସାଇଡ କରିଛନ୍ ଯେ କବାଟ ନି ଖୋଲନ୍, ସେ ହଜବେଣ୍ଡ ଟା ୱାଇଫ କେ ଦେଖଲା, ୱାଇଫ ହଜବେଣ୍ଡ କେ ଦେଖଲା ଆଉ ଇଶାରାରେ କହିଲେ ଯେ ନାଇଁ, କବାଟ ନି ଖୋଲୁ। ତ ସେ ତାର ବାପା ମା ଟା ବେଲ ବଜେଇ ବଜେଇ ଲାଷ୍ଟ କୁ ଉଦାସ ହେଇକିରି ପଲେଇ ଗଲେ। ତାରପରେ ନେକ୍ସଟ ଡେ ଦିନ ଫେର ଡୋର ବେଲ ବାଜଲା। ତ ଏମାନେ ହୋଲ ବାଟୁ ଦେଖିଲେ ସେ ୱାଇଫ ର ମା ବାପା ଆସିଛନ୍। ତ ସେ ହଜବେଣ୍ଡ ବି କହିଲେ ଯେ ଯେହେତୁ ମୁଇଁ ଆମର କଥା ରଖିଛେ, ମୁଇଁ ଡୋର ନି ଖୋଲି, ତ ତମେ ବି ଖୋଲି ନି ପାର। ତ ସେ ପରେଶାନ ହେଇଗଲେ। ଯେତେବେଳେ ତାଙ୍କର ମା ବାପା ବାର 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 ବେଲ ବଜାଲେ, ତ ସେ ୱାଇଫ ଜଣକ ରହି ନି ପାରିଲେ ଆଉ କବାଟ ଖୋଲିଦେଲେ ଆଉ ସେମାନଙ୍କୁ ଭିତରକେ ଡାକଲେ। ସେମାନେ ଆରାମସେ ବସିକି କଥାବାର୍ତ୍ତା ହେଲେ, ଖାନା ପିନା କଲେ ଆଉ ତାରପରେ ସେମାନେ ପଲାଲେ। ତ ସେମାନେ ଗଲା ପରେ ସେ ହଜବେଣ୍ଡ ଜଣକ ଟିକେ ରିସ୍ମି ହେଇଗଲେ ଆଉ କହିଲେ ଯେ ତମେ କଥା ନି ରଖଲ, ଦେଖ, ମୁଇଁ କଥା ରଖି କବାଟ ନି ଖୋଲିଲି, ହେଲେ ତମେ ଖୋଲିଦେଲ। ତ ଟିକେ ଝଗଡା ଟାଇପ ର ହେଲା, ତାରପରେ ସେଟା ସମାଧାନ ହେଇଗଲା। କିଛି ବରଷ ପରେ ତାଙ୍କ ଘରେ ଗୋଟେ ପୁଅଟେ ଜନ୍ମ ହେଲା। ହେଲା, ପୁଅଟେ ଜନ୍ମ ହେଲା ଯେହେତୁ ସମସ୍ତେ ଖୁସି ହେଲେ, ମିଠା ଆଣିଲେ, ଘରେ ସମସ୍ତଙ୍କୁ ଦେଲେ। ତାରପରେ 2 ବରଷ ପରେ ତାଙ୍କର ଘରେ ଝିଅଟେ ହେଲା। ହେଲା, ଯେତେବେଳେ ତାଙ୍କର ଘରେ ଝିଅଟେ ହେଲା, ତାର ବାପା, ଯେନ୍ ହଜବେଣ୍ଡ ଜଣକ ଥିଲେ, ସେ ଏତ୍କି ଖୁସି ହେଲେ ଯେ ଖୁସିରେ ପାଗଲ ହେଇକିରି ନାଚଲେ, ଗାଇଲେ ଆଉ ପୁରା କଲୋନୀ ସାରା ମିଠା ବାଣ୍ଟିଲେ, କାର୍ଡ ଛପେଇକିରି ସମସ୍ତଙ୍କୁ ଡାକିକିରି ଭୋଜି ବି ଦେଲେ। ତ ସେ ୱାଇଫ ଜଣକ ଆଶ୍ଚର୍ଯ୍ୟ ହେଇଗଲେ ଯେ ସେ କହିଲେ ଯେ ତମେ ବାବୁ ବେଲକେ ତ ଏତ୍କି ଖୁସି ନି ହେଇ, ନିନି ବେଲକେ କେନ୍ତା ଏତ୍କି ଖୁସି ହଉଛ? ତ ସେ ହଜବେଣ୍ଡ ଜଣକ କହିଲେ ଯେ ଆଜି ମୋର ଜୀବନ ସଫଳ ହେଇଗଲା, ମୋର ଜୀବନ ସାର୍ଥକ ହେଇଗଲା, କାଁ କି ମୋର ଲାଗି ବି କବାଟ ଖୋଲବାର ଲାଗି ଜଣେ ଇ ଦୁନିଆ କେ ଆସିଗଲା। ହେଥିଲାଗି କହେସନ୍ ଯେ ଝିଅ ମାନେ ବହୁତ ସ୍ପେସିଆଲ। କହେସନ୍ ଯେ ଯେନ୍ ମାନେ ବହୁତ ସୌଭାଗ୍ୟଶାଲୀଆନ୍, ତାଙ୍କର ଘରେ ଝିଅ ଜନ୍ମ ହେସି। ତ ଆପଣ ମାନେ ବି ଆପଣଙ୍କର ସୌଭାଗ୍ୟ କେ ଚିହ୍ନୁନ୍ ଆଉ ଯାହାର ଯାହାର ଘରେ ଝିଅ ଅଛନ୍, ସେମାନଙ୍କୁ ବହୁତ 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 ଭଲ ପାଉନ୍। ସେମାନେ ଗୋଟେ ଗୋଟେ ଦେବୀର ରୂପ।